ହାଏ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ହେଇଗଲାନ ଏଛନିକା। ମୁଇଁ ସକାଲୁ ଭିଡିଓ ଷ୍ଟାର୍ଟ ନି କରି ଏଛନି କରୁଛେଁ କହୁନ୍ ତ। ଇମାନେ ତ ଡ୍ୟୁଟି ପଲେଇଥିଲେ ଆଉ ମତେ ଭଲ୍ ଭି ନି ଲାଗବାର ତ ଜାନୁଛନ୍, ଟିକେ ଆଜ୍ ଭଲ୍ ଲାଗିଛି କହୁନ୍ ତ। ତ ଆମର ଆଡ଼େ କିନି କେନ୍ତା ପାଗ କରିଛେ ଆପଣମାନଙ୍କୁ ଦେଖେଇ ଦେଉଛେଁ, ବିଶ୍ୱାସ ନି କରନ୍। ଦେଖ, ବେଲ୍ ବୁଡ଼ି ଗଲାନ କହେବା। ଟାଇମ୍ ଏଛନି ହଉଛେ 2:30, କେତେ ବଜେ ଗୋ? 2:54, ମାନେ 3 ବଜେ କହ, 3 ବଜେ ଟାଇମ୍। ଦେଖ କେତେ ଅନ୍ଧାର ଦିଶୁଛେ ପୁରା, ଆଉ ମେଘ ପୁରା ଢାପି କରି କେନ୍ତା କରୁଛେ ବୋଲେ ଭିଡିଓଟା ଆଜ୍ ନି ବନେ ଭାବୁଥିଲି କହୁନ୍ ତ। ଜନ୍ମାଷ୍ଟମୀ ଆଏ ବେଲେ ସନ୍ଧ୍ୟା ବେଲେ ଯିମୁ ବେଲେ ଟିକେ କେତେ ଭିଡିଓ କରମି ଭାବୁଥିଲି। ଆଜ୍ ଆମେ କିଛି ବି ଭିଡିଓ ନି ଦେଇ, ତ ସର୍ଟସ୍ ଗୁଟେ ଅପଲୋଡ କରିଛେଁ କହୁନ୍ ତ। ତ ଦେଖଉଛେଁ ବ୍ୟାକ୍ କ୍ୟାମେରା କରି ଆମର ଆଡ଼େ ପାଗ କେନ୍ତା କରୁଛେ ଯେ, ଆଉ କେନ୍ତା ବର୍ଷା ହେବା ଯେ। ତ ଆମେ ମନ୍ଦିର ଯାଇ ପାରମୁ କି ନି ଯେ ଫିର୍ ଡାଉଟ୍ ଏ। ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୋର ହଜବେଣ୍ଡ ଏଛନି ଆସିଲେ ଡ୍ୟୁଟିରୁ, ତାହାକୁ ଖାଇବାର ଲାଗି ଦେଇଛେଁ। କାଣା କାଣା ଖାଇବାର ଲାଗି ଦେଇଛେଁ ଆପଣମାନଙ୍କୁ ସବୁ ଦେଖଉଛେଁ। ସୋୟାବିନ୍ ଆଲୁ ତରକାରୀ, ଭାତ ବନେଇଛେଁ, କିଛି ବି ନି ବନେଇ କହୁନ୍ ତ, ତ ସେଥି ଖାଇଦେବେ ସେ ଆଜକା, ତାଙ୍କର ତ ଫେଭରେଟ୍ ଏ ସୋୟାବିନ୍ ଆଲୁ। ତ ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ, ଭଏସ ଓଭରରେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ତ ଇଟା ଦେଖିପାରୁଥିବେ, ମୁଇଁ କାଲକା ଜନ୍ମାଷ୍ଟମୀରେ ରାନ୍ଧି ଦେଇଥିଲି ତାହାକର୍ ଲାଗି ସୋୟାବିନ୍ ଆଲୁ ତରକାରୀ ଆଉ ଭାତ କହୁନ୍ ତ। ତ ମୁଇଁ କମ୍ ତେଲ୍ ବନାସିଁ କାଲକା ତାକର୍ ଏକଲା ଲାଗି, ସେମାନେ ବେଶୀ ଟିକେ ତେଲ୍ ଥିଲେ ଭଲ୍ ଲାଗ୍ସି କହେସନ୍, ସେଥିଲାଗି ତାହାକର୍ ଲାଗି ତେଲ୍ ସେଟା କରିଦେଇଥିଲି। ଏଇଟା ଆମର୍ ଆଡ଼େ କିନି 2-2:30 ବଜିଥାଏ କହୁନ୍ ତ, 3 କହୁନ୍। ମୋର୍ ହଜବେଣ୍ଡ ଆସିକରି ଗାଧି ବୁଡ଼ି କରି ଖାଇଥିଲେ ଆଉ କେନ୍ତା ପାଗ୍ କରିଦେଇଥିଲା, ମୁଇଁ ହେଟା ଟିକେ ଦେଖେଇ ଦଉଥିଲି ଆପଣମାନଙ୍କୁ କହୁନ୍ ତ। ଏନ୍ତା ପୁରା ଅନ୍ଧାର କରିଦେଇଥାଏ ଯେ ପୁରା 6 ବଜି ଗଲାନ କହେବା ଯିଏ ଦେଖବା, ଦେଖିପାରୁଥିବେ ଆପଣମାନେ। ଆଉ ସେନୁ କିନି ବର୍ଷା ବି ହେଲା, ତ ମୁଇଁ ଆପଣମାନଙ୍କୁ ଦେଖଉଛେ, ଦେଖୁନ୍ କେନ୍ତା ପୁରା ବର୍ଷା ହେଲା, ବର୍ଷା ହେଲା ପୁରା 7:30 ବଜା ତକ୍। ତ ମୁଇଁ ରେଡି ହେଇକରି ପୁରା ଥିଲି ନ କହୁନ୍ ତ, ଆଉ ଯିମୁ ଯିମୁ କହିକରି ପୁରା 7:30, 8 ବଜଲା। ଆଉ ସେନୁ ଆମେ ଯାଇଥିଲୁ ମନ୍ଦିର୍। ତ ସେଟା ଥିଲା କଥା। ଆଉ କେତେ ବର୍ଷା ହଉଛେ ଦେଖୁନ୍, କ୍ୟାମେରା ଟିକେ ଫୋକସ୍ ନି କରବାର୍, କାଁ ହେଲା ଯେ କେଜାନି, ଭୂତ୍ ଭୂତା ଅଛେ ଲେଖେ ଲାଗୁଛେ। ଆଉ କାଁ କହେମି କହୁନ୍ ତ, ଇଟା ମୁଇଁ ଏଛନିକା, ଟାଇମ୍ ହେଇଥିଲା ନ ହେଟା 3:30 ବଜେ, ତ 3:30 କହୁଛେଁ, 3 ବଜେଟା ଦେଖାଲି। ତ ମୁଇଁ ଘଣ୍ଟାଟେ ରେଷ୍ଟ କଲି, ଆଉ ତାର୍ ପରେ ଏଠାନେ ମୁଇଁ ବୁନ୍ଦି ବନଉଛେଁ କହୁନ୍ ତ। ମତେ କେନ୍ତା ଇଚ୍ଛା ହେଲା କି ନାଇଁ ଜନ୍ମାଷ୍ଟମୀ ଦିନ ଟିକେ ବୁନ୍ଦି ବନାସି କହିକରି। ତ ଦେଖିପାରୁଥିବେ କେତେ ସୁନ୍ଦର ବୁନ୍ଦି ପୁରା ହେଇଛେ ଯେ ଏତେଟେ। ତ ମୁଇଁ ପୁରା ବୁନ୍ଦିର ରେସିପି ଆପଣମାନଙ୍କୁ ଯଦି ଆପଣମାନେ କହେବେ ହେଲେ ଦେଇଦେମି କହୁନ୍ ତ। ମତେ ବହୁତ ଭଲ୍ ଲାଗଲା, ଏତେ ସୁନ୍ଦର ବନିଥିଲା, ପରଫେକ୍ଟ ପୁରା, ମାନେ ବିଲିଭ୍ ନି କରବେ। ଆଉ ସେ ହେ ଛୁଆଗଞ୍ଜ ଥି ଯେନ୍ ସେ ଆର ଗ୍ୟାସ୍ ଚୁହ୍ଲାରେ ମଡ଼େଇଛେଁ, ଚାଷନି ପାଏନ୍ ମଡ଼େଇଛେଁ କହୁନ୍ ତ। ତ ସେଟା ହେଲେ ହଉଛେ। ଆଉ ଏଇଟା ଦେଖୁନ୍ କେନ୍ତା ସୁନ୍ଦର ପୁରା ବୁନ୍ଦି ହଉଛେ, ଏତେ ସୁନ୍ଦର ମାନେ କାଣା କହେମି, ନିଜକେ ବି ମତେ ଲୋଭ୍ ଲାଗି ଯାଉଥିଲା, ବହୁତ ମସ୍ତ ହେଇଥିଲା। ତ ଇଟା ମୁଇଁ ଭିଡିଓଟା ସ୍ପିଡ୍ କରିଦେଇଛେଁ କହୁନ୍ ତ, ଯଦି ଲଟକି ଲୁଟକା ଥିବା ଯଦି ହେଲେ ଛିଡ଼ି ଯିବା କହିକରି ହେଟା ହେନ୍ତା କରିଦଉଥିଲି। ଆଉ ଇଟା ଦେଖିପାରୁଥିବେ କେତେ ସୁନ୍ଦର ପୁରା ବୁନ୍ଦି ହେଇଛେ। ତ ସେଦିର୍ ହେଲେ ବୁନ୍ଦିଟା ମୁଇଁ ଇଟା ଚିପି ଦେଖିଲି ଯେ ପୁରା ମସ୍ତ କୁଡ଼முଡ଼ିଆ ହେଇଥିଲା, ଏତେ ସୁନ୍ଦର ହେଇଥିଲା ନି କହୁନ୍। ତ ସେଟା ଥିଲା କଥା। ଆଉ କିନି ମୁଇଁ ବୁନ୍ଦି ବନାଲି, ଆଉ ବୁନ୍ଦି ବନେଇ ସାରଲି, ତାର୍ ପରେ କିନି ମୁଇଁ ରେଡି ହେଲି, ନଖପାଲିସ୍, ଅଲତା, ଚୁଡ଼ି ସବୁ ମାଖଲି କହୁନ୍ ତ, ନି ମାଖିଥାଇନ, ଆଉ ସାରଲି। ତାର୍ ପରେ ଆଦେ ରେଡି ହେଇଗଲି ଯିବାର୍ ଲାଗି ମନ୍ଦିର୍ କହୁନ୍ ତ। ରେଡି ହେଇଯାଇସିଁ, ବର୍ଷା ଛାଡ଼ି ଯିବା ହେଲେ ଯିମୁ କହିକରି ମୁଇଁ ରେଡି ହେଇଯାଇଥିଲି। ତ ଦେଖିପାରୁଥିବେ ଏଇଟା ବୁନ୍ଦିକେ ମୁଇଁ ଇଟା ଚାଷନି ପାଏନ୍ରେ ଦେଇ ଦେଇଛେଁ, ତ ଅଧା ଘଣ୍ଟା ଛାଡ଼ି କରି ଫେର୍ ଆପଣମାନଙ୍କୁ ଦେଖଉଛେଁ। ଫ୍ରେଣ୍ଡସ୍, ମୁଇଁ ତ ବୁନ୍ଦି ବନାଲି, ଆପଣମାନଙ୍କୁ ଆଘନୁ କହେମି କହୁଥିଲି କହୁନ୍ ତ, ନି କହି ଏଛନି ବନାଲା ବେଲେ ମୁଇଁ ଭାବଲି ଭିଡିଓଟା ଟିକେ କରିଦେସି କହି। ଏତ୍କି ସୁନ୍ଦର ହେଇଛେ ବୁନ୍ଦି, କାଣା କହେମି ପୁରା, ମାନେ ଜନ୍ମାଷ୍ଟମୀ ସ୍ପେଶାଲ ବନେଇଛେଁ ମୁଇଁ ବୁନ୍ଦି କହୁନ୍ ତ। ତ ବହୁତ ସୁନ୍ଦର ହେଇଛେ। ମୁଇଁ ମାନେ କେଭେ ନି ବନେଇଥାଇ କହୁନ୍ ତ ଏନ୍ତା ହେବା ବୋଲିକରି। ତ ଏନ୍ତା ହେସି କି ଏନ୍ତା ପାକ୍ କାଣା ମୁଇଁ କିଛି ବି ନି ଜାନି। ବସ୍ ୟୁଟ୍ୟୁବରୁ ଦେଖିଲି ଆଉ ମତେ ଇଚ୍ଛା ହେଲା କି ନାଇଁ ମୁଇଁ ହେଲେ ବୁନ୍ଦି ଟିକେ ବନାସି ଏକା କହିଲି। ଏଛନି ସନ୍ଧ୍ୟା ଟାଇମରେ ଘରେ ଭୋଗ ଲଗାମି, ତାରପରେ ଯିମି ଏଠାନକେ ମନ୍ଦିର। ତ ଏଇଟା ମୋର ବୁନ୍ଦି ହେଲା, ଆପଣମାନଙ୍କୁ ଦେଖେଇଛେଁ, ଚିନି ଶିରାରେ ଏଇଟା କରିଛେଁ, ଏଇଟା ଥାଉ ଏଛନିକା ରଖିଦେଇଥିମି ଯାଉଛେଁ। ଆଉ କିନି, ଏଛନିକା ମୁଇଁ ଆଉ କିଛି କାମ ନି କରେ, କିଛି କାମ ମାନେ ଏଇଟା ଏଛନି ଢାପା ହେଇଥାଉ ଅଧା ଘଣ୍ଟା ବାଗେ, ତାରପରେ ମୁଇଁ ଯାଉଛେଁ ନେଲ୍ ପଲିସ୍ ଲଗାମି, ଅଲତା ଲଗାମି, ବାଲ ବନାମି, ସବୁ ସାରବାର ଅଛେ ମତେ। ତ ସାରଲେ ମୁଇଁ ଯିମି ଆରେ ମନ୍ଦିର। ତ ଆପଣମାନଙ୍କର ସାଙ୍ଗେ ପୁରା ସିଓର ସେୟାର କରମି। ତ ଆଉ ନୂଆ ଶାଢ଼ୀଟେ ବି ମୁଇଁ ରଖିଛେଁ, ଗ୍ରୀନ କଲରର ଅଛେ। ତ ଗ୍ରୀନ କଲରର ଶାଢ଼ୀ ପିନ୍ଧସନ୍ ଜନ୍ମାଷ୍ଟମୀରେ। ତ ମୁଇଁ ଦେଖିଲି କହୁନ୍ ତ ୟୁଟ୍ୟୁବରୁ ସବୁ ଟିକେ ଟିକେ ଦେଖୁଛେଁ, ମୋର ଏତେ କିଛି ଆଇଡିଆ ନାଇନ। ତ ଚାଲୁନ୍, ମୁଇଁ ରେଡି ହେସି, ତାରପରେ ରେଡି ହେଇ ସାରଲେ ଆପଣମାନଙ୍କର ସାଙ୍ଗେ କଥା ହେମି। ସେମାନେ ତ ଡ୍ୟୁଟିରୁ ଆସିଲେ ଖାଇ ପିଇ କରି ଶୁଇଛନ୍, ତ ମୁଇଁ ଯାଉଛେଁ ଏଛିନି, ଅଥା ଅଥା ଲାଗି ବସଲାନ। କେତେ ଟାଇମ୍ ହେଲାନ ବେ? 5, ପୁରା 5 ବଜିଛେ। କିନ୍ତୁ ଇଟା ମତେ ବନାବାରେ ଯେତେ ଇଚ୍ଛା ଲାଗୁଥାଏ, କାଣା କହେମି କହୁନି। ତ ଚାଲୁନ୍, ମୁଇଁ ରେଡି ହେସି, ତାରପରେ ଆପଣମାନଙ୍କୁ କଥା ହଉଛେ ଆପଣମାନଙ୍କର ସାଙ୍ଗେ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଅଧା ଘଣ୍ଟା ପରେ ବୁନ୍ଦି କେନ୍ତା ହେଇଛେ, ପୁରା ପରଫେକ୍ଟ ବୁନ୍ଦି ହେଇଛେ, ଯେନ୍ଟା କି କହେସନ୍ ପୁରା ପରଫେକ୍ଟ। ଦେଖିପାରୁଥିବେ, ଇଟା ପୁରା ଚିପି ଦେଲେ କେନ୍ତା ବାହାରୁଛେ, ମସ୍ତ ଲାଗୁଛେ। ମୁଇଁ ଇଟା ଅଲତା ଅଲତି ମାଖି ସାରିଥିଲି ନ କହୁନ୍ ତ, ଅଲତା ନ ପାଲିସ୍। ତ ଚାଲୁନ୍, କଥା ହଉଛେଁ ଫିର୍ ଆପଣମାନଙ୍କର ସାଙ୍ଗେ। ତ ସୋ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ବୁନ୍ଦି କେନ୍ତା ହେଇଛେ, ପୁରା ବହୁତ ସୁନ୍ଦର ହେଇଛେ ବୁନ୍ଦି, ବିଶ୍ୱାସ କରୁନ୍। ମୋର୍ ସେ କଢ଼େଇରେ ମୁଇଁ ଲେସୁନ୍ ପିଆଜ କରିଦେଇଛେଁ, ତ ସେଟାକେ ମୁଇଁ ନି ମାଞ୍ଜିନ, ସେଥି ତରକାରୀ ଫେର୍ ଅଛେ, ଫେର୍ ଗରମ କଲା ବୋଲିକରି। ତ କାଁ କର୍ମା କହୁନ୍। ଆଉ ଏଛନିକା ମୁଇଁ ନେଲ୍ ପଲିସ୍ ମାଖି ସାରିଦେଲିନ, ମୁଇଁ ତ ନଖ୍ ନି ବଢ଼େଇ, ଆଉ ଚୁଡ଼ି ବି ପିନ୍ଧି ସାରିଦେଲିନ, ଦେଖିପାରୁଥିବେ, ଅଲତା ବି ମାଖି ସାରିଦେଲିନ, ଦେଖାମି ଆପଣମାନଙ୍କୁ। ତ ଗ୍ରୀନ କଲରର ଶାଢ଼ୀ ଅଛେ, ତ ଗୋଲ୍ଡେନ ରେଡ୍ ଆଉ ଗ୍ରୀନ କରି ପିନ୍ଧିଛେ ମ୍ୟାଚିଂ କରି କରି। ତ କାଣା କହେମି ଆଉ, ଚାଲୁନ୍ ମୁଇଁ ରେଡି ହେସି, ତାରପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନି ମୁଇଁ ରେଡି ହେଇଗଲିନ କହୁନ୍ ତ, ଦେଖୁଛେଁ ଆପଣମାନଙ୍କୁ, ଦେଖିପାରୁଥିବେ ଶାଢ଼ୀ ପିନ୍ଧିକରି ପୁରା ରେଡି ମୁଇଁ। ତ ଇଟା ସେ ମଙ୍ଗଳସୂତ୍ର ଯେନ୍ ମୋର୍ ହଜବେଣ୍ଡ ମତେ ଗିଫ୍ଟ କରିଥିଲେ କହୁନ୍ ତ, ଇଟା ଦେଖିପାରୁଥିବେ ଆନିଭର୍ସରୀ ଗିଫ୍ଟ। ତ ଇଟା ହଉଛେ ଗୋଲ୍ଡ ମଙ୍ଗଳସୂତ୍ର। ତ ମତେ ବହୁତ ଭଲ ଲାଗୁଛେ, ପିନ୍ଧିଛେଁ ଆଜକା। କହୁନ୍ ତ ଆପଣମାନଙ୍କୁ କେନ୍ତା ଲାଗୁଛେ, ମୋର୍ ଲୁକ୍ କେନ୍ତା ଲାଗୁଛେ, ମୁଇଁ ତାହାକୁ ବ୍ୟାକ୍ କ୍ୟାମେରାରେ କହେମି, ଦେଖାବେ। ତ ମୋର୍ ଲୁକ୍ କେନ୍ତା ଲାଗୁଛେ ଆପଣମାନେ କହେବେ, ଜନ୍ମାଷ୍ଟମୀ ଲୁକ୍। ତ ଚାଲୁନ୍, ମୁଇଁ ଫଟୋ ଫୁଟା ଟିକେ ଉଠାସି, ତାରପରେ ଆମେ ବାହାରିମୁ। ଏଛିନିକା ପୂଜା ବି କରି ସାରିଲିନ। ତ ମୁଇଁ ଫଟୋ ଫୁଟା ଟିକେ ଉଠାସି, ରିଲ୍ସ ଗୁଟେ ଦୁଇଟା ବନାସି, ତାରପରେ ଆମେ ବାହାରମୁ ମନ୍ଦିର। ଚାଲୁନ୍, ପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଫାଇନାଲି ବର୍ଷା କମଲା, 7:45 ହେଲା, ଆଉ ଇଟା ଆମେ ଯାଉଛୁଁ କହୁନ୍ ତ ଜଗନ୍ନାଥ ମନ୍ଦିର। ଇଟା ପହଞ୍ଚି ଆସିଥିଲୁ ନ, ତ ମୁଇଁ ଭିଡିଓ ଟିକେ କରିଦେସି ଭାବଲି ବାଟେ ଆସଲା ବେଲେ। ଆଉ ଇଟା ତ ମନ୍ଦିର ଗଲା ବେଲର ମାନେ ଭିଡିଓ ଏ କହୁନ୍ ତ, ଆଉ ମନ୍ଦିରରୁ ଫିରଲା ବେଲେ ମୁଇଁ ବହୁତ ସାମାନ ଧରିଥିଲି, ସେଥିଲାଗି ବୋଲି ମୁଇଁ ଆଉ ଭିଡିଓ ନି କରି ପାରିଲି। ତ ମନ୍ଦିର ଦେଖେଇ ଦେଉଛେଁ ଆପଣମାନଙ୍କୁ ସାଇଡରୁ। ତ ଦେଖିପାରୁଥିବେ ଇଟା ସାମ୍ନାରୁ, ଇଟା ମୋର୍ ହଜବେଣ୍ଡ ଗାଡ଼ି ରଖୁଛନ୍ ଇଠାନେ, ଆଉ ଯିମୁ ଏଛନିକା ଚପଲ ରଖମୁ। ଇଟା ଦେଖୁନ୍, ପୂଜା ସରଞ୍ଜାମ ସବୁ ଘିନି ସାରିଦେଲିନ ମୁଇଁ, ଯେନ୍ ଯେନ୍ଟା ମତେ ଦରକାର ସବୁ ଘିନି ସାରିଦେଲିନ। ଆଉ ଇଟା ଏଛନିକା ଯାଉଛେଁ ମୁଇଁ ମନ୍ଦିର ନିକେ ଯିବି, ତ ଭିଡିଓ ଟିକେ ବନେଇ ପକାସି କହିଲି, ଆଉ ବନେଇ ପକେଇଛେଁ କହୁନ୍ ତ। ତ ଇଟା ମନ୍ଦିର ଭିତର ଢୁକଲୁ ନ, ଆଉ ମୋର୍ ହଜବେଣ୍ଡକେ କହିଲି ଟିକେ ବନେଇଦେବ କାଁ ଭିଡିଓ, କହିଲି ଯେ ନି ପାରେ କହିଲେ, ବୋଇଲେ ଠିକ୍ ଅଛେ କହିଲି ମୁଇଁ। ପୂଜା ସରଞ୍ଜାମ ଆଉ ମୋବାଇଲ ଧରଲି ମୋର, ମୁଇଁ ସେଟା କଲି, ଗଲି, ନନାକେ ଦେଲି, ନନା ପୂଜା କରିଦେଲେ ଆଉ ଦେଲେ, ପୁରା ବହୁତ ଭଲ୍ ଲାଗଲା। ତ ମନ୍ଦିରର ଭାଉଁରେ ବୁଲୁଛୁଁ। ଆଜକା ହେବା ହେଲେ ମହାପ୍ରଭୁଙ୍କୁ ବି ଟିକେ ଆପଣମାନେ ଦର୍ଶନ କରିଦେବେ କହୁନ୍ ତ। ମତେ ଲାଗୁଛେ କି ହେଇଯିବା ଲେଖେ ଲାଗୁଛେ, କାଁ ହେଲେ କି ଦର୍ଶନ ମୁଇଁ ଆପଣମାନଙ୍କୁ କରେଇଛେଁ, ଭଗବାନ ଆପଣମାନଙ୍କୁ ବି ଦିଶବେ। ତ ମୋର୍ ମୋବାଇଲ ଜରିଆରେ ଖଡ଼ଗପୁରର ଜଗନ୍ନାଥ ମନ୍ଦିରଟା ତ ଆପଣମାନେ ଦେଖୁନ୍। ତ ଏଛନିକା ଆପଣମାନଙ୍କୁ ଦେଖଉଛେଁ ମୁଇଁ ମହାପ୍ରଭୁକେ, ଆପଣମାନେ ବି ଟିକେ ଇଟା କରି ପକଉନ୍ କହୁନ୍ ତ, ଦେଖୁନ୍, ଦର୍ଶନ କରି ପକଉନ୍ ମହାପ୍ରଭୁକେ। ତ ଇଟା ମୁଇଁ ପଲେଇ ଆସଲି, କାଁ ହେଲେ ଭିଡିଓଟା ମାନେ ବେଶୀ ଟାଇମ୍ ହେନେ ନି କଲି କହେମି, ଯଦି କିଏ ଦେଖଲେ ମାନେ ମହାପ୍ରଭୁଙ୍କର ହେଠାନ ଫଟୋ ଭିଡିଓ କିଛି ଏଲାଓ ନିନ କହୁନ୍ ତ। ତ ଯେ ଯେନ୍ତା ଟିକେ ଟିକେ କରି ପକଉଥିଲେ ଆଜକା ବେଲେ ଆଜି ଦିନେଟା ମୁଇଁ କରି ପକାଲି। ତ ଇଟା ଆମେ ବାହାରଲୁ ନ, ଉପରେ ଥିଲୁ ତ ତଲେ ଏଖନକା ଚାଲି ଚାଲି ଯାଉଛୁଁ ବେଲେ ମୁଇଁ ଭିଡିଓ ଟିକେ ଇଟା କରିଛେଁ। ତ ଢୁକୁନ୍ ସାର୍ ଇଟା ଡେଭ୍ରି ସାଇଡ୍ ଦି ଅଛନ୍ ମହାପ୍ରଭୁ, ଦେଖି ପାରୁଥିବେ ଇଟା, ମନ୍ଦିରକେ ଢୁକଲା ସାଇଡ୍ରେ ଆଉ ଭୁଜନି ସାଇଡ୍ରେ ଅଛନ୍ ବଜରଙ୍ଗବଲି। ତ ମୁଇଁ ଟିକେ ଟିକେ ଭିଡିଓ କରି ପକେଇଥିଲି କହୁନ୍ ତ। ତ ଚାଲୁନ୍ ଘରକେ ଯିମା, ତାର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଭିଡିଓଟା ଭଲ୍ ଲାଗଲେ। ତ ଫ୍ରେଣ୍ଡସ୍, ଏଛିନି ଆମେ ମନ୍ଦିର ଯାଇଥିଲୁ, ଦେଖିଲେ ଆପଣମାନେ ଟିକେ ଟିକେ ଭିଡିଓ କରିଥିଲି, ବେଶୀ ନି କରି କହୁନ୍ ତ। ଆଉ ଆସଲା ବେଲେ ତ ମୁଇଁ ସେ ପୂଜା ସରଞ୍ଜାମ ସବୁ ଧରିଥିଲି, ଯେନ୍ଟା ପୂଜା କରି ସାରିଲୁ ସବୁ, ଆଉ ସେଟା ଧରିକରି ଆସଲି। ଆଉ କାଁ ଶୁନ୍ କି ଏଇଟା, ଆଉ ବର୍ଷା ବି ଟିକେ ଟିକେ ହଉଥିଲା ବେଲେ ମୁଇଁ ବେଶୀ ଭିଡିଓ ନି କରି, ଆସଲା ବେଲେ ଗଲା ବେଲେ ଟିକେ ଟିକେ ହେଟା କରିଦେଇଥିଲି କହୁନ୍ ତ। ତ ଚାଲୁନ୍, ଏଛନିକା ମୁଇଁ ପାଏନ୍ ପୁନା ଟିକେ ପିଇସି, ମତେ ଥକା ଲାଗୁଛେ, ଥକା ବେଲେ ଶୋଷ ଲାଗୁଛେ। ଚାଲୁନ୍, ପରେ କଥା ହଉଛେ।